ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ନାଡୁକୁ ଦେଖବାର ସବୁ ଦର୍ଶକ ଭାଇ ବହିନୀ ମାନକେ ମୁଇଁ କୃଷ୍ଣା କରିବି ଜୁହାର। ତ ଦେଖା, ଏବେ ରିସେଣ୍ଟଲି ଯେନ୍ ରିଲିଜ୍ ହେଲା ଅଲ୍ଲୁ ଅର୍ଜୁନର ନୂଆ ଫିଲ୍ମ ପୁଷ୍ପା। ତ ସୋସିଆଲ ମିଡ଼ିଆ ଖୋଲିଦେଲେ ଖାଲି ପୁଷ୍ପା, ପୁଷ୍ପା, ପୁଷ୍ପା। ତ ମୁଇଁ ବି ବିଚାର କରଲି କେନ୍ତା ଫିଲ୍ମ ଏ, ଟିକେ ଦେଖି ଆଇବି। ତାର୍ ଲାଗି ବୋଲିକରି ଆଜି ଆମେ ଉମରକୋଟ MJ video hall ଥାନେ ଆସିକରି ଆମେ ପୁଷ୍ପା ମୁଭିର ଟିକଟ ନେଇକରି ଆଜି ପୁଷ୍ପା ମୁଭି ଦେଖବୁ ଆର୍ ଜଣାଇବୁ ଯେ ଫିଲ୍ମ କେନ୍ତା ହେଲାଛେ। ଏଡ଼କି ଦାଇନୁ ତମେ ଭିଡ଼ିଓ ଦେଖା, ଏନ୍ଜୟ କରା, ଆମେ ଫିଲ୍ମ ଦେଖୁଛେ। बैठे बैठे बोर हुए, करना है कुछ काम। ତ ଦର୍ଶକ ବନ୍ଧୁ, ଦେଖଲାସ୍ ଆମେ ପୁରା ମୁଭି ଦେଖି ସାରଲୁ। ଫିଲ୍ମ ପୁରା ମାଇଣ୍ଡ ବ୍ଲୋଇଂ ହେଲାଛେ। ଯେନ୍ ପୁଷ୍ପା ପାର୍ଟ 1, ତାରନୁ ଏଟା ଜବରଦସ୍ତ ହେଲାଛେ। ମୁଇଁ ଆଶା କରବି ତମେ ନିଜେ ଯାଇକରି ଫିଲ୍ମ ଦେଖଲେ ତମେ ଜାନି ପାରବା ଯେ ବହୁତ ସୁପର ହିଟ୍ ହେଲାଛେ। ଏନ୍ତିକା ଫିଲ୍ମ ଆଜି ପର୍ଯ୍ୟନ୍ତ ମୁଇଁ ନାଇଁ ଦେଖଲା। କେନ୍ତି ଲାଗଲା ଫିଲ୍ମ କୁହ? ଫିଲ୍ମ ଭଲ୍ ଲାଗଲା ହୋ ଦେଖି କରି। ଭଲ୍ ଲାଗଲା ତ? ହଇ। ଆଚ୍ଛା। ଭଲ୍ ଲାଗଲା ବୋଲି ତ ଦେଖିଥିଲୁ ଆରେ। ଆର୍ କାର ଆକ୍ଟିଂ ଭଲ୍ ଲାଗଲା? ଅଲ୍ଲୁ ଅର୍ଜୁନର ଏକା ଭଲ୍ ଲାଗଲା। ଭଲ୍ ଲାଗଲା ନାଇଁ କି? ହଇ। ଫିଲ୍ମ ଦେଖଲ କି? କେନ୍ତି ଲାଗଲା? ହାଁ? କାର କ୍ୟାରେକ୍ଟର ଭଲ୍ ଲାଗଲା? ରୋଲ କାରଟା ଭଲ୍ ଲାଗଲା? ପୁଷ୍ପାର ଭଲ୍ ଲାଗଲା ନାଇଁ କି? ତ ଦର୍ଶକ ବନ୍ଧୁ, ଆଜିର ଭିଡ଼ିଓ ନେ ଏତ୍କି। ପୁଣି ଦେଖା ହେବୁ ଆର୍ ଗୋଟେ ନୂଆ ଭିଡ଼ିଓ, ନୂଆ କଣ୍ଟେଣ୍ଟ ନେଇକରି। ଏଡ଼କି ଦାଇଲ ବିଦାୟ ଦିଆ। ହଁ, ଆଉ ଦର୍ଶକ ବନ୍ଧୁ ମାନେ, ତମକେ ଜଣାଇବାକେ ଚାହିଁବି ଆମର ଭିଡ଼ିଓ କେନ୍ତା ଲାଗଲା। ଆରି ମୁଇଁ ଆଶା କରିବି ତମେ ନିଶ୍ଚୟ ଭାବରେ ଯାଇକରି ପୁଷ୍ପା ମୁଭି ଦେଖା। ଆରି କେ କେ ଭାଇ ମାନେ ଦେଖଲା ପୁଷ୍ପା ଫିଲ୍ମ, କମେଣ୍ଟ କରି ଜଣା। ଆର୍ ଫିଲ୍ମ କେନ୍ତା ଲାଗଲା, ହେଟା ମିଶା ଟିକେ ଜଣାଇବା ଯଦି ଦେଖଲା ହେଲେ। ଆର୍ ନାଇଁ ଦେଖଲା ହେଲେ ଉମରକୋଟ ଯା, ଦୁଇଟା ହଲ୍ ଅଛି, MJ ଆର୍ କମ୍ପ୍ଲେକ୍ସ, ଦୁଇଟା ଥାନେ ଆରାମସେ ତ ବିନ୍ଦାସ ଦେଖି ପାରବା। ବହୁତ ସୁନ୍ଦର ହେଲା ଫିଲ୍ମ।